ନମସ୍କାର, ଜୟ ଜଗନ୍ନାଥ। ତ ଭାଇ, ରିସେଣ୍ଟଲି ମୁଇଁ ଯାଇଥିଲି ବାଲେଶ୍ୱର ଜିଲ୍ଲା ମହାପ୍ରଭୁ କ୍ଷୀରଚୋରା ଗୋପୀନାଥଙ୍କର ଦର୍ଶନ ଲାଗି। ଆଉ ମନ୍ଦିରର ପରିବେଶଟା ଏତେ ସୁନ୍ଦର ଥିଲା ଯେ କାଣା କହିବି, ମାନେ ବହୁତ ହି ଶାନ୍ତି ଥିଲା। ଆଉ ଭାଇ, ମୁଇଁ ଯାଇଥିଲି ଦ୍ୱିପହରରେ ଆଉ ଦ୍ୱିପହରରେ ମନ୍ଦିରଟା ବନ୍ଦ ହେଇଥିଲା। ତ ଦ୍ୱିପହରରେ ପ୍ରଭୁଙ୍କେ ଅନ୍ନଭୋଗ ଲାଗି ମନ୍ଦିରଟା ଆକ୍ଚୁଆଲି 10 ମିନିଟ୍ ଲାଗି ଖୋଲା ହଉଛେ। ତ ମୁଇଁ କାଣା କଲି ନା, ଗୋଟେ ମହାପ୍ରଭୁଙ୍କେ ଦୀପଟା ଜାଳି ପକାଲି ଆଉ ତାଙ୍କର ପ୍ରସିଦ୍ଧ ଯେନ୍ କ୍ଷୀରି ଭୋଗଟା ଥିଲା, ସେଟା ଖାଇଲି। ଆଉ ତାହାର ସ୍ୱାଦ ଏତେ ବଢ଼ିଆ ଥିଲା, ମାନେ ତାକେ ଶବ୍ଦରେ କହି ନେଇ ହୁଏ ଭାଇ। ତ ଯଦି ଆପଣମାନେ କେବେ ବାଲେଶ୍ୱର ଆସୁଛନ୍, ତାହେଲେ ନିଶ୍ଚୟ ଥରେ ବୁଲି ଆସନ୍ ବାବା କ୍ଷୀରଚୋରା ଗୋପୀନାଥଙ୍କର ମନ୍ଦିରକେ। ଠିକ୍ ଅଛି, ଆଉ ଦେଖୁଥିବେ ମନ୍ଦିରର ପରିବେଶଟା କେନ୍ତା କାଣା ଅଛେ। ତାର ଟେଷ୍ଟ ଏତେ ବଢ଼ିଆ ଅଛେ, ଏତେ ବଢ଼ିଆ ଅଛେ, ଆଉ କାଣଟା ମାନେ କାଣା କହିବି, ବହୁତ ହି ମସ୍ତ ଅଛି। ମାନେ ପୁରା ରାବିଡ଼ିରୁ ବି ଆରୁ ଜବରଦସ୍ତ ଟେଷ୍ଟ। ତ ନିଶ୍ଚୟ ଆସନ୍ କ୍ଷୀରଚୋରା ଗୋପୀନାଥ ମନ୍ଦିରକେ।